ହ୍ୟାଲୋ ଫ୍ରେଣ୍ଡ, ଆଜି ଦେଖୁନ୍ ମୁଇଁ ବନେଇଛେ ଦହି ବୁନ୍ଦି, ଯେନ୍ଟା କି ବହୁତ ସୁପର ଟେଷ୍ଟି ଆଉ ହେଲ୍ଦି ଖାନା। ଏଟା ଖରା ମାସ ଲାଗି ବହୁତ ବଢ଼ିଆ ଖାନାଟେ। ଦେଖୁନ୍, ଏଥି ମୁଇଁ କାଣା କାଣା ସବୁ ପକେଇଛେଁ। ଏଇ ସବୁ ସାମଗ୍ରୀକେ ନେଇକିନା ଆଜି ମୁଇଁ ବନାମି ଦହି ବୁନ୍ଦି। ଆଉ ମୁଇଁ ଏଟା ମସଲା ବୁନ୍ଦି ନେଇଛେଁ, ଏଟା ମୋର୍ ହୋମମେଡ୍ ଦହି। ଦେଖୁନ୍, ଏଟା ମୁଇଁ ଘରେ ବନେଇଛେଁ ଦହି। ଇ ଦହି, ମତଲବ ଦହିଟା ଟିକେ ବହୁତ ବହଳିଆ ହେଇଛି। ଆମେ ବହଳିଆ ଦହିରେ ଦହି ବୁନ୍ଦି ନାଇଁ କରୁ, କାଏଁଯେ ବହଳିଆ ଦହିରେ ଆପଣ ଯଦି ବୁନ୍ଦି ଦେଇଦେଲେ ତ ବୁନ୍ଦି ସବୁ ଅବଜର୍ବ ହେଇଯିବା, ଆଉ ସେଟା ପୁରା ବହଳିଆ ହେଇଯିବା। ଦହି ବୁନ୍ଦି ଟିକେ ପାଣିଆ ଥିଲେ ହିଁ ଭଲ୍ ଲାଗ୍ସି। ତେଣୁକିନା ଦେଖୁନ୍, ମୁଇଁ କାଁ କଲି, ସେହି ବହଳିଆ ଦହିରେ ମୁଇଁ ପାଣି ଦେଇକିନା ସେଟାକେ ଏବେ ଚିକନ କରିକିନା ପୁରା ଫେଣ୍ଟି ଦେବି। ଦେଖୁନ୍, ଆମେ ଘରେ ହିଁ ଦହି ବନେଇଛେଁ, ଆଉ କେତେ ବଢ଼ିଆ ହେଇଛେ ମୋ ଘର ହୋମମେଡ୍ ଦହି। ଦେଖୁନ୍, ମୁଇଁ ପାଣି ଦେଇକିନା ସେଟା ଆଉ ଟିକେ ପତଲା କରିଦେଲି, କାଏଁଯେ ବେଶୀ ବହଳିଆ ଭଲ୍ ନି ଲାଗେ ଦହି ବୁନ୍ଦି, ତେଣୁକରି ମୁଇଁ ଆଉ ଟିକେ ପାଣି ଦେଇଦେଲି। ଆପଣ ବି ଆପଣଙ୍କ ବୁନ୍ଦିର କ୍ୱାଣ୍ଟିଟିକେ ଦେଖିକିନା ପାଣି ଦେବେ ଦହିରେ। ତାପରେ ଦେଖୁନ୍, ଏଟା ମସଲା ବୁନ୍ଦି ଏ, ସେଟାକେ ମୁଇଁ ପକେଇଦେଲି। ଏଟା ମାର୍କେଟର ବୁନ୍ଦି ଏ। ଏଟା ଘରେ ବି ଆପଣ ଚାହିଁଲେ ବୁନ୍ଦି ତିଆରି କରିପାରିବେ, ବହୁତ ଇଜି। ଦେଖୁନ୍, ଏଟା ବୁନ୍ଦି ପକେଇଦେଲି। ତାପରେ ଦେଖୁନ୍, ମୁଇଁ ଧନିଆ ପତ୍ର ସେଥିରେ ଦେଇଦେଲି ଛୋଟ ଛୋଟ କରି, ଦେଶୀ ଧନିଆ ପତ୍ର। ତାପରେ ଦେଖୁନ୍, ମୁଇଁ ଏଥି ଗୋଟେ ନୂଆ ଟୁଇଷ୍ଟ ଆଣିଛେ। ମୁଇଁ କଞ୍ଚା ଲଙ୍କା ଟିକେ ଲମ୍ବା ଲମ୍ବା କରି ଦେସି, କାଏଁଯେ କଞ୍ଚା ଲଙ୍କାର ଫ୍ଲେଭରଟା ବହୁତ ବଢ଼ିଆ ଲାଗ୍ସି ଦହିରେ। ତାପରେ ଦେଖୁନ୍, ମୁଇଁ ଭଜା ଜିରା ଗୁଣ୍ଡ ଦେଇଛେ, ଘରେ ହିଁ ଭାଜିକିନା। ତାପରେ ଦେଖୁନ୍, କଶ୍ମୀରୀ ଲାଲ ମର୍ଚ ଟିକେ କଲର୍ ଦିଶବା ବୋଲି, ଅଳ୍ପ ସ୍ୱାଦ ଅନୁସାରେ ଲୁଣ, ଆପଣଙ୍କ ଦହିର କ୍ୱାଣ୍ଟିଟି ଦେଖିକିନା ଦେବେ, ଲୁଣ ଟିକେ ଦେଇଛେଁ। ତାପରେ ମୁଇଁ ଦେଇଛେ ଚାଟ୍ ମସଲା, କାଏଁଯେ ଟିକେ ଖଟା କମ୍ ଥିଲା। ତାପରେ ମୁଇଁ ଦେଇଛେ କଲା ଲୁଣ, ତେଣୁକିନା ଆପଣ ଆଗରୁ ବି ଟିକେ ଲୁଣ ଦେଇଛନ୍, ବାଲାନ୍ସ କରିକିନା ଦେବେ। ଦେଖୁନ୍, ମୋ ଦହି ବୁନ୍ଦିଟାକେ ମୁଇଁ ଆଗରୁ ଏନ୍ତା ପ୍ରିପେୟାର କରିକିନା ମୁଇଁ ତାହାକେ ଟିକେ ରେଷ୍ଟ ରଖିଦେମି 10 ମିନିଟ୍ ଅଲଗା କରିକିନା, କାଏଁଯେ ବେସନଟା ଦହିରେ ଯେତେବେଲେ ମିଶିଯିବା ବୁନ୍ଦିଟା, ସେଟା କାରଣ ବେସନରେ ତିଆରି ବୁନ୍ଦିଟା, ତେଣୁକରି ସେଟା ସଫ୍ଟ ହେଇଯିବା। ତାପରେ ଦେଖୁନ୍, ମୁଇଁ ଇଆଡ଼େ ଗୋଟେ ଛୁଙ୍କଟେ ତିଆରି କରୁଛେ। ମୁଇଁ ଛୁଙ୍କ ଯେତେବେଲେ ବି ଦେସି, ମୁଇଁ ଟିକେ ଗ୍ୟାସ୍କେ ଅଫ୍ କରିଦେସି, କାଏଁଯେ ମତେ ବହୁତ ଡର ଲାଗ୍ସି ସେ ଛୁଙ୍କଟା। ତ ମୁଇଁ କାଁ କରିଛେ, ସୋରିଷ ତେଲରେ ଛୁଙ୍କ ଦେଇଛେ। ଭୃସଙ୍ଗା ପତ୍ର, ପଞ୍ଚ ଫୁଟଣ, ଶୁଖା ଲଙ୍କା ଆଉ କଶ୍ମୀରୀ ଲାଲ ମର୍ଚ। ଆପଣ ଯେତେବେଲେ ବି ଛୁଙ୍କ ଦେବେ, ଗୁଟେ ଜିନିଷ୍ ଦେଇଥିବେ, ସେଟା ହଉଛେ ପଞ୍ଚ ଫୁଟଣ। ପଞ୍ଚ ଫୁଟଣର ସ୍ମେଲଟା ବେଶୀ ଟେଷ୍ଟ ଲାଗ୍ସି ଆଉ ବଢ଼ିଆ ବାସ୍ନା ଆଏସି। ଦେଖୁନ୍, ମୁଇଁ ଛୁଙ୍କଟା ଦେଇଦେଲି। ମୁଇଁ ବହୁତ କମ୍ ତେଲରେ ଛୁଙ୍କ ଦେଇଛେ। ବେଶୀ ତେଲରେ ଆପଣ ଯଦି ଛୁଙ୍କ ଦେବେ ତ ତାର ଉପରେ ଗୋଟେ ଭଲ୍ ନି ଦିଶେ। ଆଉ ଗୁଟେ କଥା ମନେ ରଖିଥିବେ, ଯେତେବେଲେ ବି ଛୁଙ୍କ ଦେବେ, ଛୁଙ୍କଟା ଟିକେ ଥଣ୍ଡା ହେଲେ କି ହିଁ ଦେବେ, ନା ତ ସେଟା ପୁରା ଦହିରେ ପଡ଼ିଗଲେ ଦହିଟା ପୁରା ଛିଡ଼ିଗଲା ଲେଖେନ୍ ଦିଶସି। ଦେଖୁନ୍, ମୋର୍ ଦହି ବୁନ୍ଦି କେନ୍ତା ବଢ଼ିଆ ଦିଶୁଛେ, କେତେ ସୁନ୍ଦର ଦିଶୁଛେ। ମୁଇଁ ବହୁତ ଅଳ୍ପ ତେଲରେ ହିଁ ଛୁଙ୍କ ଦେଇଛେ। ଆଉ ଆପଣ ବି ଥରେ ଏନ୍ତା କିନା ବନେଇ ଦେଖିବେ, ଆଉ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ ସେକ୍ସନରେ ମତେ କହେବେ।